ଦଶହରା ପୂଜା ତ ହେଲା, ତ ଟିକେ ଭଲ୍ କରି ପୂଜା ପାଠ କର୍ମା। ହଁ। ଯେନ୍ତା କି ଦୁର୍ଗା ମା ଖୁଶ ହେବେ ଆର୍ ଆଶୀର୍ବାଦ ମାନେ ଦେବେ। ହଁ। ବୁଝଲ ତ ବାବୁ ମାନେ? ହଁ, ଚାଲ ଯିମା, ପୂଜା କର୍ମା। ଆଇଛେଁ ବା ଆଇଛେଁ, ତୋର୍ ଗୁଡ଼ିକେ ଆଇଛେଁ। ଆଇଛେଁ ବା ଆଇଛେଁ, ତୋର୍ ଗୁଡ଼ିକେ ଆଇଛେଁ, ତୋର୍ ଦର୍ଶନ ପାଇମି ବୋଲି, ତୋର୍ ଦର୍ଶନ ପାଇମି ବୋଲି, ହେ ମା, ଶୁନ୍ ଗୋ। ହେ ପ୍ରଭୁ, ହେ ମାତା, ପୁତ୍ରକେ ପୁତ୍ରୀ ଦେସ, ଅନ୍ଧକେ ଆଁଖ୍ ଦେସ, ଆରୁ ଛୁଟାକେ ବାଡ଼ି ଦେସ। ମତେ କାଁ ହେଲା ଯେ ଏତ୍କି ୱେଟିଂ ଥି ରଖିଛ? ଆର୍ କେତେ ଦିନ ଏନ୍ତା ଥିମି? ଗଲତ ନମ୍ବରଟା ହେଲେ ଦେଇଦିଅ। ସେଥି ଟାଇମ ପାସ୍ କରୁଥିଲି। ଏକଲା ଏକଲା ବୋର ଲାଗିଗଲା। ଦିଅ ପ୍ରଭୁ, ଦିଅ। ହେ ମାତା, ହେ ଜଗତ ଜନନୀ, ମହିଷା ମର୍ଦ୍ଦିନୀ ଇଆଡ଼େ ଆସିଛେ। କେତେ ଟୁକେଲ, କେତେ ତମର ପୂଜା ବିଧି କରବେ? କରୁଛେ ତମର ପୂଜା, ଏକଲା ଅଛେ ମାତା। କରିଯାଅ ପୂଜା। ମୋର୍ ଟୁକେଲ ଗୋଟେ ନମ୍ବର ଦେଇଦିଅ। ମୁଁ କେତ୍କି ଏକା ମାଗୁଥିଲି ମାତା, ଜୁହାର କରୁଛି। ତୋତେ ଡାକି ଡାକି ମୁଇଁ ଥକି ଗଲି, ତୋତେ ଡାକି ଡାକି ମୁଇଁ ଥକି ଗଲି। କାଏଁ ଯେ ମାଗୋ ଶୁଣୁଛୁ ନାଇଁ, ତୋତେ ଖୋଜି ଖୋଜି ମୁଇଁ ସରି ଗଲି। ଶୁଣୁଛୁ ନାଇଁ, ତୋତେ ଖୋଜି ଖୋଜି ମୁଇଁ, ଶୁଣୁଛୁ ନାଇଁ। ଇ ଦଶହରା ଦିନ ମୋରଟା ସାରା ବନ୍ତି ପୂଜା ଚାଲୁଛେ। ଇ ଦଶହରା ତି ଟିକେ ବୁଲି ବୁଲା କରି ଆଇବାର ପଡବା, ଯିବାର ପଡବା। ଭକ୍ତ ମାନେ ଉଠୁଛତ କି ନି ରେ? ପ୍ରଭୁ ତମେ? ତମେ ଶିବ ଏନ୍ତା ଦିଶୁଛ ଯେ ତମେ କିଏ ହେ? ଘୋର ଅପମାନ, ଘୋର ଅପମାନ। ମତେ ଶିବ କେ ଚିହ୍ନି ନାଇଁ ପାରବା, ଘୋର ଅପମାନ ପୁରା। ହେଲେ ବାବୁ ମାନେ, ତମକେ ମୁଇଁ ମାଫ କରିଦେନି, ହେଲା ତ? ହେଲା ପ୍ରଭୁ, ହେଲା। କାଁ କାଁଟା ବର ମାଙ୍ଗବ କହ? କେନ୍ ମାନେ? ମୁଇଁ ଆଇ ଯାଇଛେଁ, କହ। ହଏ ଯେ ପ୍ରଭୁ, ତମେ କିଏ ଯେ, ତମର ନାଁ କାଁ ଟିକେ କହିଥିତ ବୋଇଲେ ସେ ହିସାବେ ଆମେ ବର ମାଙ୍ଗିଥିତୁ। ହଁ, ଶୁନ, ହେନ୍ତା ହେଲେ। ଶିବ ଦେବ ମହାଶିବ ଦେବ, ପୁରା ଶିବ ଦେବ ଦେବ ମହାଦେବ, ପୁରା ଶିବ ମହାଦେବ ମୁଇଁ ହେ। ହଁ, ହେଲା ଯେ ପ୍ରଭୁ, ତମର ନାଁ ତ କହିଲ। ହେଲେ ଟାଇଟିଲ ଟିକେ କହିଦିତ ବୋଇଲେ ଜାନି ହେଇତି। ସାରାବନ୍ତି ଯେହେତେ ଭକ୍ତ ମାନେ ପୂଜା କଲେ, ଟାଇଟିଲ ମକେ ପଚରାନି, ଆର୍ ମୁଇଁ ଦଶହରା ଦିନ ଟିକେ ଭାଗି ଆନି ଯେ ଟାଇଟିଲ ଟିକେ ପଚରିଛ। ଯଦି ହେନ୍ତା ଯଦି ଆଗରୁ କହିଥିତ ନା, ମୁଇଁ ଆଧାର କାର୍ଡ, ଭୋଟ ଫଟୋ, ବ୍ୟାଙ୍କ ପାସବୁକ, ଆର୍ କହିଥିତ ବୋଲେ ଆର୍ ଏଡ୍ରେସ ବି ସବ୍ ଆନିକରି ଆଇଥିତି। ସରପଞ୍ଚର ଦସ୍ତଖତ ବି ଆନିକରି ଆଇଥିତି। ମୁଇଁ ଶିବ ହେ ବୋଲି କରି। ହେଁ ରେ ବାବୁ ମାନେ, ମୋର୍ ଟାଇଟିଲ ଇ ମାନେ କାଁ ପଢିଛ? ତମକେ ବର ଦେଲା ବେଲେ ତମର ଟାଇଟିଲ ନା କାଁ ପଚରାସି ବା? ହଁ। ମୁଇଁ ଆଇଛେଁ। କାଣା ମାଙ୍ଗବ? ପୁରା ଦିଲ ଖୁଲି କରି ମାଙ୍ଗ। ସବ୍ ଦେମି ପୁରା। ଦିଲ ଖୁଲି କରି ମୁଇଁ ବି ଦେଇଦେମି। ହଏ ଯେ ପ୍ରଭୁ, ଆମେ ଦଶହରା ମାସେ ଦୁର୍ଗା ମାତାକେ ପୂଜା କରୁଥିଲୁ, ତମେ କେନ୍ତା ପଲେଇ ଆଇଲ? ଏବେ ନାରୀ ମାନେ ତ ଜାନୁଛ, ବ୍ୟୁଟି ପାର୍ଲର ଯିବାକୁ ପଡୁଛି, ମାନେ ଘରୁନ୍ ବି ନାଇଁ ବାହାରି ପାର। ହଁ। ତମେ ଯେନ୍ ଡାକୁଛ ନା, ପୁରା ଆମର୍ ଘରେ ପୁରା ପୁରୁଣା ଫିଟିଂ କଲା ମେସିନ୍ ଅଛି। ହେଥିର୍ କାଜେ ପୁରା ମୁଇଁ ସାପ୍ ବି ଉଲେହି ନି ପାରି, ପୁରା ଭାଗି ଯାଇଛେଁ। ବାଘ ଛାଲ ବି ପିନ୍ଧି ନି ପାରନି। ଆର୍ ପଲେଇ ଆଇଛେଁ ତ। ଗୁଆଲ ଗୁଟେ ପଲେଇ ଆଇଛେଁ। ହଏ ଯେ ପ୍ରଭୁ, ମାତା କାହିଁ ଯାଇଛନ୍? ଏବେ କହେନି ପରେ ବୋ, ଏବେ ପରେ ବ୍ୟୁଟି ପାର୍ଲର ଯାଇଛନ୍। ଟାଇମ୍ ଲାଗ୍ବା, ଏବେ ଟାଇମ୍ ଲାଗ୍ବା ଟିକେ ବ୍ୟୁଟି। ଏବେ ତ ଜାନିଛ, ନାରୀ ମାନେ ଟିକେ ବ୍ୟୁଟି ପାର୍ଲର ନାଇଁ ଗଲେ ଏବେ ଘରୁନ୍ ତ ଘରୁନ୍ ଦୁଆର ତକ୍ ନି ବାହାରି ବାବୁ। କିଏ କିଏ ବର୍ ମାଙ୍ଗବ ବୋଲେ ମାଙ୍ଗ, ମୁଇଁ ବି ଯିବାର ଅଛେ। କେନ୍ ବ୍ୟୁଟି ପାର୍ଲର କେ, ବୁମୁଡ଼ା ବ୍ୟୁଟି ପାର୍ଲର କି କଣ୍ଟାବାଞ୍ଜି ବ୍ୟୁଟି ପାର୍ଲର କେ ଗଲେ ଯେ ଟିକେ ଯିବାର ଅଛେ। ଜଲଦି ମାଙ୍ଗ, ନହେଲେ ମୁଇଁ ଚାଲନି। ଏ ବାବୁ, ନାଇଁ, ନାଇଁ, ରହ, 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 ରହ। ମାଙ୍ଗ, ଦିଲ ଖୁଲିକରି ମାଙ୍ଗ। ଏ ପ୍ରଭୁ, ଦୟା କର। କାଣା କରମି ରେ? କାଣା କରମି? ବର୍ ମାଙ୍ଗ, ବର୍ ମାଙ୍ଗ, ବର୍ ମାଙ୍ଗ। ମୁଇଁ ଏକଲା ଦୁକଲା ଅଛେଁ। ଆଡଜଷ୍ଟ କରିଦିଅ। ର, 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 ର। ଏ ଦୁର୍ଗା ପୂଜା ତିନି ବାସି ପକାବୁ କେଁ? ଗୁଟେ। ହଏ ଯେ ପ୍ରଭୁ, କେନ୍ ଟୁକେଲ ଟୁକାଲର ନମ୍ବର ଟା ହେଲେ ଦେଇ ତ। ହଁ ବୋ, ତୁଇ ନମ୍ବର ମାଗୁଛୁ ଯେ, ଘରର ନମ୍ବର ତ ନାଇନ, ହେଥିର୍ କାଜେ ପାର୍ବତୀ ନମ୍ବର ଯଦି ରହିଥିତା ମୁଇଁ ବୋଲେ ଆର୍ ଆଇଥିତି ଏଠୁକେ। ସାରାବଣ ଥି ମାଙ୍ଗବ ଇଛନ୍, ମୁଇଁ ଇଟା ସେ ଦଶହରା ଥି ବୋଲେ ନି ଯେ ଇଛନ୍ ମାଙ୍ଗବ ବୋଲେ ନାଇଁ ଦେଇପାରେ, ମୁଇଁ ସାରାବଣ ଥି ମାଙ୍ଗବ ବୋ, ମୁଇଁ ଯାଉଛେଁ। ଏନ୍ତା ନାଇଁ ବାବା, ନାଇଁ ବାବା, ନାଇଁ ବାବା। ଆଜକାଲ ଭଗବାନ ମାନକେ ନମ୍ବର କାଣା ମାଙ୍ଗବ, ସେ ମାନକେ ନାଇଁ ମିଲବା। ଆଜ୍ଞା ମାନେ ଜୁହାର, ମୁଇଁ ହଉଛେଁ ଜଲନ୍ଧର ଭୋଇ। ଆମର୍ କମେଡିକେ ପସନ୍ଦ ପାଉଥିବା କାଜେ ବହୁତ ବହୁତ ଧନ୍ୟବାଦ। ଆର୍ ଆଗକେ ବି ଭଲ୍ ଭଲ୍ କମେଡି ମାନେ ପାଇ ପାରବେ। ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍।